ହ୍ୟାଲୋ, ହାଏ ଫ୍ରେଣ୍ଡସ୍, ନମସ୍ତେ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ। ଆଉ ଆମେ ବି ଭଲ୍ ଅଛୁଁ। ଆଉ ଇଟା ଆମେ ଯାଉଥିଲୁ ରୁପ୍ରା ରୋଡ୍ ମୋର୍ ନାନୀ ଘରକେ, ତାର୍ ଝିଆରୀର ମ୍ୟାରେଜ୍ ଅଛେ। ତ ଭିଡ଼ିଓ କଣ୍ଟିନ୍ୟୁ ଦେଖନ୍ ଚାଲ। ଆଉ ଇଟା ଆମେ ଯାଉଥିଲୁ ବାଇକ୍ରେ, ତ ଯିମା ଚାଲନ୍। ଆଉ ଇ ଭିଡ଼ିଓକେ ବେଶୀ ଦିନ୍ ହେଇଗଲା ନା, ଲେଟ୍ ପୋଷ୍ଟ। ଆଉ କାଣା କରବେ, ବେଶୀ ଦିନ୍ ହେଇଗଲା। ଆଉ ଭିଡ଼ିଓ ଥିଲା ତ ଆପଣମାନଙ୍କର ସାଙ୍ଗେ ସେୟାର କରିଦେବି ଭାବଲି। ଆଉ ଇଟା ମୋର୍ ମା ମାନେ ଆସୁଥିଲେ ବସ୍ରେ, ତ ଇମାନେ ଥିଲେ ବସ୍ ଷ୍ଟାଣ୍ଡରେ ଭବାନୀପାଟଣାର। ତ ଆମେ ନିକେ ଇନକେ ଟିକେ ପଲେଇ ଆସ୍ଲୁ ଏମାନକେ ଭେଟବାର୍ ଲାଗି। ଆଉ ମୋର୍ ମା ବସିଥିଲେ, ଆଉ ଗୋଟେ ବସ୍ ଚେଞ୍ଜ କରି କରି ଯିବାର ଥିଲା, ତ ନେକ୍ସଟ ବସ୍କେ ଜଗିଥିଲେ ଏମାନେ। ଆଉ ମୋର୍ ମା, ଭାଇ ସମସ୍ତେ ଯାଉଥିଲେ, ବାବା ବି। ଆଉ ଇଟା ଦେଖନ୍, ବାଟ୍ରେ ଅଧା ଦୂର ହେଇଥିଲୁ ଆମେ, ବର୍ଷା ବି ହେଲା ବେଶୀ ଜୋର୍ରେ, ତ ନିକେ କିଛି ହାଲତ ଏନ୍ତା ଅଛେ। ଆଉ ବାବୁର ମୁଡ୍ ଖରାପ ହେଇଥିଲା ନା, ତ ବର୍ଷା ହେଲେ ବି ସେ ଆଇସ୍କ୍ରିମ୍ ଖାଇବା ହିଁ ଖାଇବା, ତାର୍ ନା ଆଇକେ କହେଲା। ଆଉ ଏଇଟା ଆଇସ୍କ୍ରିମ୍ କିଣେଇ କରି ଖାଉଛେ। ଦେଖନ୍, ଆଇସ୍କ୍ରିମ୍ ଗୋଟେ ମିଲିଗଲାକେ ବାବୁ ପୁରା ଖୁସି। ଏଟା ହଉଛେ ମୋର୍ ମା, ଆପଣମାନେ ଦେଖିଥିବେ। ଆଉ ଆଇସ୍କ୍ରିମ୍ ଲାଗି ବେଶୀ ଖୁସି ବାବୁ। ଆଉ ଏନେ ଟିକେ ଆମେ ରହିଯାଇଥିଲୁ, ବର୍ଷା ହଉଥିଲା, ସେଥିର୍ଲାଗି ଭଲ୍ ଲାଗଲା। ତାପରେ ମା ମାନେ ବି ଏନେ ଥିଲେ ନା, ସେଥିର୍ଲାଗି ଟିକେ ରହିଗଲୁ ଆମେ ବି। ତାପରେ ଫେର୍ ଥରେ ବର୍ଷା କମଲାକେ ଆମେ ବାହାରିଲୁ। ଆଉ ଯିମା, ଭିଡ଼ିଓ କଣ୍ଟିନ୍ୟୁ ଦେଖନ୍। ଏବେ ଆମେ ପହଞ୍ଚି ଗଲୁ ଏନକେ। ଏଇଟା ମୋର୍ ବଡ଼ ନାନୀ। ଆଉ ରାତିର ପ୍ରୋଗ୍ରାମ୍ ଥିଲା ମେହେନ୍ଦି, ତ ଏଇଟା ମେହେନ୍ଦିର ଚାଲିଥିଲା। ତାର୍ ବଡ଼ ମମି ସାଙ୍ଗେ ଫଟୋ ହଉଛେ ବାବୁ। ଆଉ ଏଇଟା ଦେଖନ୍ ମୋର୍ ବଡ଼ ନାନୀ। ହଁ, ଦେଖ, ଇଆଡ଼େ ଦେଖ। ହଁ। ଏଇ କ୍ୟାମେରା ଦେଖ। ହସ୍, ହସ୍ ବାବୁ, ଦାନ୍ତ ଦେଖା। ବାବୁ, ଦାନ୍ତ ଦେଖା। ଟିକେ ତ ହସ୍। ରେଡି? ଆଉ ପାଞ୍ଚଟା ଲେୟାର ନା। ବାବୁ, ଇଆଡ଼େ ଦେଖ। ଆଉ ମିଲମା ରାତିର ପ୍ରୋଗ୍ରାମରେ ନେକ୍ସଟ ଭିଡ଼ିଓରେ। Bye bye.